ହେତେ ବେଲୁ ଗୁଟେ କାଣା ଯେ ହିଁ ହିଁ ହେଇକିରି କାନ୍ଦୁଛ? ମୁଇଁ କାଁ ସବୁଦିନ ଲାଗି ପଲଉଛେଁ? ମୋର୍ ମା ଘର୍ ମୁଇଁ 7 ଦିନ ଲାଗି ଯାଉଛେଁ। ହେଥିର୍ ଲାଗି କାନ୍ଦୁଛେଁ ରେ ବେଡ଼ି। 7 ଦିନ ଲାଗି ଯାଉଛୁ ଯେ, 7 ଦିନ ଲାଗି କାଣା, 7 ବର୍ଷ ଲାଗି ପଲାତୁ ବେଲେ ଜୀବନକେ ଟିକେ ହାୟ ଲାଗତା। ଆରେ ଧନ, ତୁମେ ତ ଜାନିଛ, ମୋର୍ ଗୁଟେ ବୋଲି ବେଷ୍ଟ ଫ୍ରେଣ୍ଡ। ଆଉ ମୁଇଁ ନି ଗଲେ ଯେ ବିହା ନି ହୁଏ କହେସି। ଆଉ ତମକୁ ନେଲେ ମୋର୍ ସାଙ୍ଗମାନେ ଯେ ତୁମର୍ ଉପରେ ଉଲେଇ ହେସନ୍, ହେଥିର୍ ଲାଗି ତମକୁ ନି ନେବାର୍। ଆଉ ତୁମେ ଚିନ୍ତା ନି କର, ମୁଇଁ 7 ଦିନେ ନାଇଁ, 6 ଦିନେ ପଲେଇ ଆସ୍ମି। ଆରେ ବାବା, ଫେର୍ କାଁ ହେଲା? ହଁ, ଠିକ୍ ଅଛେ, ଠିକ୍ ଅଛେ, 6 ଦିନେ ନାଇଁ ହେଲା, ମୁଇଁ ଯିମି, ମୋର୍ ସାଙ୍ଗେ ସାଙ୍ଗେ ଲିଫାଫା ଧରାମି, ପଲେଇ ଆସ୍ମି, ହେଲା, 2 ଦିନେ ପଲେଇ ଆସ୍ମି। କାନ୍ତେଲ୍ କାନ୍ଦୁଛେ, ଅଲଗା କାକେ ଫୋନ୍ ଲଗେଇ ଦେଇଛେ କେଁ? ହ୍ୟାଲୋ, ତୁଇ କହୁଛୁ ତ? ହଁ ବେ, ମୁଇଁ କହୁଛେଁ। କାଁ ହେଲା ଯେ କାନ୍ଦୁଛୁ ବୋ? ମୋର୍ କନିଆ ମାଇକେ ପଲଉଛେ ରେ। ବା, ଇଟା ତ ଭଲ୍ କଥା ହେ, ତୋର୍ କନିଆ ପଲଉଛେ ବୋଲି। ଉଲ୍ଟା ତ ଖୁସ୍ ହେବାର୍ କଥା, କାନ୍ଦୁଛୁ କାଁ ହେଲା ଯେ? ହଁ। ହଁ, ହଁ, ଯେ ତୁଇ ମୁଇଁ ହଁ କହୁଛୁ, ମୋର୍ କନିଆ ମାଇକେ ପଲଉଛେ, ତୁଇ ହଁ କହୁଛୁ, ଖୁସ୍ ହଉଛୁ, ଶଲା, ହାରାମି ବେଇମାନ। ଶଲା, ମତେ ହାରାମି ବେଇମାନ କହୁଛୁ ବେ? ନିଜେ ତ କହେସୁ ବୋ, କନିଆ ଭାଗଲେ ମୁଇଁ ଖୁସ୍ ହେସି ବୋଲି। ଏଛେନ୍ କାଏଁ ଗେନ୍ଧାକୁ କାନ୍ଦୁଛୁ? ହଁ, ହଁ, ଯେ। ହଁ, ହଁ, ନେଟୱାର୍କ ନାଇଁ ହେବା, ସାଙ୍ଗତେ କଲ୍ କରୁଛେ। ହଁ, ନେଟୱାର୍କ ଟିକେ ନାଇଁ ହେବା। ହଁ। ହଁ, ବୋ ବେଟା, କି କାନ୍ଦୁଛି? ମୁଇଁ ଉଲ୍ଟା ଖୁସ୍ ହଉଛେଁ ବୋ। ଆରେ, ତାର୍ ସାମନେ ଏନ୍ତା ଟିକେ କାନ୍ଦବାର୍ ଆକ୍ଟିଂ କଲେ ଜାନିଛୁ କି ନି, କନିଆ ମାନେ ଟିକେ ଖୁସ୍ ହେସନ୍, କହେସନ୍ କି ମୋର୍ ବର୍ ମୋର୍ କେୟାର କରୁଛେ, ମତେ ଭଲ୍ ପାଉଛେ ବୋଲି। ହେଲେ ଟିକେ କାନ୍ଦୁଛେଁ। ଆଉ ଶୁନ୍ ତ, 7 ଦିନ ଲାଗି ଯାଉଛି ବୋଇଲେ ହେବା, ପାର୍ଟି ହେଲା, ଚିନ୍ତା ନାଇଁ କର, ପାର୍ଟି ମୋର୍ ଆଡ଼ୁ। କାଣା ଗୋ? ପାର୍ଟି ପୁଟା କିଏ ଦଉଛେ ଯେ ପାର୍ଟିର କଥା ଲାଗୁଛ? ଏ, ନାଇଁ, ପାର୍ଟି ତମେ ଖାଇ ଯାଉଛ, ଯେନ୍ ଭୁଜି ଖାଇ ଯାଉଛ, ହେଟା ମୋର୍ ସାଙ୍ଗକେ କହୁଛେ, ପାର୍ଟି ଖାଇବା ତ। ଓହୋ, ହେନ୍ତା କେଁ? ସୋ ହ୍ୟାଲୋ ଫ୍ରେଣ୍ଡସ୍, ଭିଡିଓଟା କଣ୍ଟିନ୍ୟୁ କରବାର ଆଗରୁ ତମେ ମାନେ ଭାବୁଥିବ ନା କି ତମର ପାଖେ ଗୁଟେ ଆଇଫୋନ ଟେ ଥିତା, ୟା ଫିର ବ୍ରାଣ୍ଡେଡ ୱାଚ୍, ୟା ଫିର ଲ୍ୟାପଟପ୍ ଗୁଟେ ଥିତା, ତ ଚିନ୍ତା ନାଇଁ କର, ତମର ମାନଙ୍କର ବି ସପନା ପୂରା ହେଇଯିବା। ତ ଏଇଟା ହଉଛି ରମି ମାସ୍, ଯେନ୍ଥିରେ କି ତମେ ମାନେ ନିଜର ମୋବାଇଲରେ ଗେମ୍ ଖେଲିକିରି ଡେଲି 1000 ନୁ 2000 ଟଙ୍କା ଆରାମ ସେ ଜିତି ପାରବ। ତ ଇନୁ ମୁଇଁ 10, 20, 30 ଟଙ୍କା ନୁ ଗେମ୍ ଟା ଷ୍ଟାର୍ଟ କରିଥିଲି, ଆଉ କେତେ ଟଙ୍କା ଜିତି ଯାଇଛେଁ ତମେ ସାଇଡ୍ ଆଡେ ଦେଖି ପାରୁଥିବ। ତ ତମକୁ ମାନକୁ ରମି ମାସ୍ ରେ ମିଲିଯିବା 24x7 ର କଷ୍ଟମର ସପୋର୍ଟ ଆଉ ଫାଷ୍ଟ ୱିଡ୍ରଲ ସର୍ଭିସ। ତ ସବକନୁ ପହଲା ମୋର କମେଣ୍ଟ ବକ୍ସ ରେ ଲିଙ୍କ ଟା ଦିଆ ହେଇଛେ ରମି ମାସ୍ ର, ଯାଇକରି ଡାଉନଲୋଡ କର। ଡାଉନଲୋଡ କରି ସାରଲା ବାଦ ନିଜର ମୋବାଇଲ ନମ୍ବର ଦେଇକରି ରେଜିଷ୍ଟର କରବ। ରେଜିଷ୍ଟର କରି ସାରଲା ବାଦ ତମକୁ 41 ଟଙ୍କାର ବୋନସ ମିଲିଯିବା। ଯଦି ତମେ ଇନୁ ଫାଷ୍ଟ ଟାଇମ 100 ଟଙ୍କା ଲଗଉଛ, ତ ତମକୁ ହେଇ 100 ଟଙ୍କା ବୋନସ ରେ ମିଲିଯିବା। ହେଟା ଫେର ଆର ଦିନର ସକାଲର 9 ବଜେ। ତ ଏନ୍ତେ ହିଁ ଦେସି ରମି ମାସ୍ ବହୁତ ସାରା ବୋନସ, ଯେନ୍ତା କି ଡେଲି 9 AM online bonus. ଇ ଅନଲାଇନ ବୋନସ କେ ତମକୁ କ୍ଲେମ କରବାର ଲାଗି 8:55 AM ନୁ 9:05 AM ତକ୍ ତମକୁ ଅନଲାଇନ ରହବାର କେ ପଡବା, ନା ତ ତମକୁ ଇନୁ ସିଷ୍ଟମ କାଉଣ୍ଟ ନାଇଁ କରେ। ଆଉ ଗୁଟେ ହଉଛେ ମଣ୍ଡେ ବୋନସ। ମଣ୍ଡେ ବୋନସ କେ ତମକୁ କ୍ଲେମ କରବାର ଲାଗି ତମକୁ ମଣ୍ଡେ ଦିନ ରିଚାର୍ଜ କରବାର କେ ପଡବା। ଆଉ ତମର ରିଚାର୍ଜ ଆମାଉଣ୍ଟ କେ ତମେ VIP ଲେଭେଲ ରେ ବି କ୍ଲେମ କରି ପାରବ। Continue recharge bonus. ଇଥି ତମକୁ 7 ଦିନ, 15 ଦିନ ୟା ତ 30 ଦିନ ତକ୍ ଲଗାତାର 500 ଟଙ୍କା ରିଚାର୍ଜ କରବାର କେ ପଡବା। ତାର ପରେ ଯାଇକରି ତମେ ଇନୁ ତମେ କ୍ଲେମ କରି ପାରବ। ତ ତମକୁ ମାନକୁ ମୁଇଁ ବତାଲି କି ଇନୁ କାଏଁ କାଏଁ ବୋନସ ଅଛେ, ଆଉ ବୋନସ କେ କେନ୍ତା କରି କ୍ଲେମ କରବାର ଅଛେ, ଚାଲ ମୁଇଁ ଥରେ ତମକୁ ବତେଇ ଦଉଛେ। ତ ବୋନସ ଆମାଉଣ୍ଟ କେ 24 ଘଣ୍ଟା ଭିତରେ ନିଜର ଗେମ୍ ମେଲ ର ଅପସନ ନିକେ ଯାଇକରି କ୍ଲିକ କରବ ବୋଲେ ତାର ପରେ ଯାଇକରି ତମେ ଇନୁ କ୍ଲେମ କରି ପାରବ। ତ ରମି ମାସ୍ ରେ ତମକୁ ବହୁତ ସାରା ଗେମ୍ ଦେଖବାର କେ ମିଲିବା, ଯେନ୍ତା କି Dragon versus Tiger, Mines, Roulette, Plane Crash, ଏନ୍ତେ ହିଁ ତମକୁ ବହୁତ ସାରା ଗେମ୍ ଦେଖବାର କେ ଇତି ମିଲିଯିବା। ଆଉ ଇତି ତମେ ମାନେ live cricket match, football match, kabaddi match ୟା ଫିର ସ୍ପୋର୍ଟସ ରେ ବେଟ୍ ଲଗେଇ କରି ବହୁତ ସାରା ଡେଲି ପଇସା ଜିତି ପାରବ। ଆଉ କାହାକେ ଅଟକିଛ? ଜଲଦି ଯୋ, ମୋର କମେଣ୍ଟ ସେକ୍ସନ ରେ ଲିଙ୍କ ଦିଆ ହେଇଛେ, ରମି ମାସ୍ କେ ଡାଉନଲୋଡ କର ଆଉ ଡେଲି ବହୁତ ସାରା ପଇସା ଜିତ ଗେମ୍ ଖେଲି କରି। ଆଉ ହଁ, ନିଜର ହିସାବ ରେ ଖେଲବ ରେ ଭାଇ। ହେନକି ଯାଉଛେ ନାଇଁ ତ ଇନୁ କଥା ଲାଗିଲେ ଡାଉଟ କରବା, ହେଲା? ଆଉଛେ। ତମେ ନାଇଁ ଯନ ଗୋ, ପ୍ଲିଜ। ତମେ 7 ଦିନ ଲାଗି ଗଲେ ମୁଇଁ ଏକଲା ରାନ୍ଧି କରି କେନ୍ତା ଖାଇମି? 7 ଦିନ ତମକୁ କିଏ କହେଲା? 2 ଦିନେ ପଲେଇ ଆଇମି ଲିଫାଫା ଦେଇକରି। ନାଇଁ, ହେନ୍ତା ନାଇଁ ହୋ, ହେନ୍ତା ନାଇଁ ହୁଏ। ଆରେ, 2 ଦିନ ଲାଗି କାଣା, 2 ବରଷ ଲାଗି ପଲାତୁ ବୋଲେ ଟିକେ ଭଲ୍ ଲାଗତା। ନାଇଁ ଗୋ, ହେନ୍ତା ନାଇଁ। ନାଇଁ, ନାଇଁ କାଣା ଗୋ? ହେ ପାସର ହୋଟେଲନୁ ମଗେଇକିରି ଖାଇ ପକାବ। ଆଉ ତମେ ତ ଜାନିଛ ମୁଇଁ ନାଇଁ ଗଲେ ନାଇଁ ହୁଏ ବୋଲି। ଆଉ ଏଇଟା ଗୁଟେ କାଣା ଟୁକେଲ କର ଲେଖା କାନ୍ଦୁଛ ଯେ? ବୋଲେ ତମେ କନଫର୍ମ ଡିସିଜନ ନେଇଗଲ, ତମେ ଯିବ ବୋଲି ତ? ନାଇଁ ବୋଲେ କେନ୍ତା ହେତା? ବୁଝ ଟିକେ ମୋର୍ କଥା କେ, ତମେ ପରେ ମୋର୍ ଧନ, ମୋର୍ ସୁନା, ଟିକେ ବୁଝ। ହଁ, ବୁଝୁଛେଁ ଯେ, କଲ୍ ଆଉଛେ। ବା, ତୋର୍ କନିଆ କାଣା କଲା? ଯାଉଛେ ତ? ହଁ, ହଁ, ହଁ ବୋ, ଜଲଦି ଟିକେ ପଠା ବୋ। ହେ ବୋ, ପାର୍ଟି କର୍ମା ବୋ, ରହି ନାଇଁ ହେବାର୍, ଜଲଦି ଟିକେ ପଠା ବୋ। ହଁ ବୋ, ବୁଝୁଛେଁ ବୋ ତୋର୍ କଥା। ଏ ଦୁଇ ବସ୍ତା ଭରଲାନ, କେତେ ଭରବା ଯେ କିଏ ଜାନେ ତାର୍ କପଡ଼ା ଲତା କି। ଜାନୁଛେଁ ବୋ, ମୋର୍ ବି ମନ୍ ଟିକେ ତଲବଲ ଅଛେ ପାର୍ଟି କରବାର୍ ଲାଗି, ଜାନୁଛୁ ତ। ହେଁ? କନିଆ ମାନେ ଥିଲେ ଜାନୁଛୁ ତ ପାର୍ଟି କରି ନାଇଁ ହୁଏ। ହେଥିର୍ ଲାଗି ଜଲଦି ପଠଉଛେଁ, ରହ ନ, କେତେ ଭରବା ଯେ କିଏ ଜାନି। କାହାର ଏନ୍ତା ଫୋନ୍ ଆଇଛେ ଗା? ଥର୍ ଥର୍ ରନ୍ଧା ଘରକେ ଢୁକୁଛନ୍ ଯେ। ହଁ ଗୋ, କାର୍ ମୂଷା ମୁସି ବାହାରିଛେ ଗା ରନ୍ଧା ଘରେ ଯେ ଥର୍ ଥର୍ ଢୁକୁଛ ରନ୍ଧା ଘରକେ? ହଁ, ହଁ, ମୂଷା ଖଣ୍ଡେ ଢୁକିଥିଲା, ଏଇଟା ମୁଇଁ ଭଗାଲି ନ। ଯାଉଛେଁ ଯେ, ରହ। ଶୁଣ ତ, ଆଚ୍ଛା, ଯାଉଛେଁ ହେଲା, ଆଚ୍ଛା, ବଟେଇ କରି ତତେ ଇନଫର୍ମ କରୁଛେଁ ହେଲା, ଠିକ୍ ଅଛି, ଠିକ୍ ଅଛି। ହଉ। ବୋଲେ ତମେ ଯାଉଛ? ଇଟା ପୁରା ରେଡି ହେଲନ? ଆର୍ ଏ ବେଗ୍ ପତର ଧରଲନ ପୁରା? କି ବା? ମୁଇଁ କେନ ବେଗ୍ ଧରଲି ନ? ଆଉ ଦୁଇ ଖଣ୍ଡ କପଡ଼ା ଧରସି ରହ, କମ୍ ଧରସି ଲେଖା ଲାଗୁଛେ ତ। ଯେ ତମେ କାଏଁ ଯେ ଏତେ ହଡ଼ବଡ଼ଉଛ ଗୋ? ନାଇଁ, ମୁଇଁ କାଏଁ ଯେ ହଡ଼ବଡ଼ାତି ଗୋ? ମୁଇଁ ତମ ଟ୍ରେନ୍ ପଲେଇ ଯିବା ବୋଲି ତମକୁ କହୁଥିଲି, ତମେ ମତେ ହଡ଼ବଡ଼ଉଛ ବୋଲି କହୁଛ। ଇ ବୁଆ, ମୋର୍ ଟ୍ରେନ୍ ତ 1:30 ବଜେ ଅଛେ, ଏଛେନ୍ ତ 12 ବଜିଛେ। ତମେ କାଁ ହେଲା ଯେ ଏତେ ହଡ଼ବଡ଼ଉଛ? ଓହୋ, ଏଛେନ୍ ବୁଝଲି। ତାର୍ ମାନେ ତମେ ମତେ ଭଗାବାର୍ ଚାହୁଁଛ ନା? ଠିକ୍ ଅଛେ, ମୁଇଁ ଯାଉଛେଁ ମୋର୍ ମା ଘର୍ ହେଲା। ହଁ ସେ, ଭାଗ। ହେଁ? କାଁ ବଏଲ? ହେଁ? ନାଇଁ, ମୁଇଁ ନାଇଁ ଗୋ, ମୁଇଁ ହେନ୍ତା ନାଇଁ, ମୁଇଁ ନାଇଁ କହି ହେନ୍ତା, ପ୍ଲିଜ୍ ନାଇଁ ଯାଅ ତମେ। ତମେ ଗଲେ ଯେ ମୁଇଁ କେନ୍ତା ରହିମି, କେନ୍ତା ଖାଇମି, କେନ୍ତା ଶୁଇମି ଯେ, ପ୍ଲିଜ୍ ଗୋ, ତମେ ନାଇଁ ଯାଅ, ପ୍ଲିଜ୍, ମୁଇଁ ହେନ୍ତା ନାଇଁ କହି। ହଉ ସେ ଗୋ, ମୁଇଁ ଚାଲଲି, ମୋର୍ ଲେଟ୍ ହେଲାନ, ଆଉ ସେ ବାଟର୍ ଦୁକାନେ ଟିକେ କାମ୍ ଅଛେ, ଫଲ୍ ମୂଲ୍ ଟିକେ ନେଇକିରି ଯିବାର୍ ପଡବା, ଫଲ୍ ମୂଲ୍ ଟିକେ ନାଇଁ ନେଲେ ଫେର୍ କହେବା କି ଖାଲି ହାତେ ପଲେଇ ଯାଇଛେ ବୋଲି। ହଁ, ଯାଅ, ଯାଅ। ହଉ ସେ, ଚାଲଲି। ଜଲଦି ଟିକେ ଆବ, ଜଲଦି ଟିକେ ଆବ। ହ୍ୟାଲୋ। ହଁ, ହ୍ୟାଲୋ, ଗଲା ତ? ହଁ, ଗଲା ଯେ। ହେଁ? ହଁ, ପୁରା ଗଲା। ଆଉ 2 ଦିନ ତକ୍ ନାଇଁ ଆସେ କହିଛେ ତ। ଆରେ, 7 ଦିନ ଲାଗି ଯାଉଥିଲା ଯେ ମୁଇଁ ଓଭର ଆକ୍ଟ କରିଦେଲି ଯେ, ଛାଡ଼। ଶୁନ ତ। ମୁଇଁ ବକାଡ଼ି ବିଲେକ୍ ନେଇ କରି ଯାଉଛେ, ହେଁ? ହେ ବ୍ରାଣ୍ଡ ନାଇଁ ପିଉଁ, ବାନ୍ତି ହେଇଯାସି, ବୁଝ। ହଁ, ଆରେ, ହଜମୁଲା ଖାଇଲେ ବି ବାନ୍ତି ହେଇଯାସି। ଯେ ଶୁନ ତ, ତୁଇ ଆନ, ଦେଶୀ ଆନ, ଟିକେ ଗୋଡ଼ମୁଡ଼ ଫୁଟା ଆନବୁ ହେଲା, ଚାଖନା। ଆର୍ ଶୁନ ତ, ସେ ଆମର ସେ କାଏଁ ନା ଯେ ନନ୍ଦିନୀ କି ଚାନ୍ଦିନୀ ତାର୍ ନା। ଆରେ ଧରିକି ଆନ, ତାର୍ ସାଙ୍ଗେ ନାଚମା, ପିମା, ଏସ୍ କର୍ମା। ସବୁ ଖର୍ଚ୍ଚା ମୋର୍, ଚିନ୍ତା ନାଇଁ କର। ହଁ, ଡାକ, ଆରେ ଡାକ ହେଲା। Oh no! ଆନଲୁ, ଆନଲୁ ତ। ଆନଛୁ ତ? ଚାଲ, ଚାଲ, ଇନୁ ବ, ଇନୁ ବ। ଆଉ ଗ୍ଲାସ, ଗ୍ଲାସ କେ? आ देख, आ देख। ଭାଇ, ବଡ଼ା ଦିନୁ ନାଇଁ ପିଇଥାଇ ଭାଇ। ପିଇ ଦେଲେ ମଜା ନାଇଁ, ମୁଡ୍ ଟିକେ ଟିକେ ଝିମଝିମାସି ଯେନ୍ ସଲିଡ୍ ଲାଗ୍ସି, ଜାନଲୁ? ଇ ବା, ଏ ଖାଲି ବୋତଲ ଆନିଛୁ କାଏଁ ଯେ ବୋ? ହେ ବୋ, ଭିତରେ ଅଛେ ବୋ, ଇଟା ସୋଚ ପାଇଲି ପେଟ୍ରୋଲ ପୁଟା ନେମି ବୋଲି। ପେଟ୍ରୋଲ ନେବୁ? ହଁ ଯେ, ଆଉ ସେ ଦୁଇଟା ଯେନ୍ କହିଥିଲି, ଡାକି କରି ଆନବୁ ଯେନ୍ କହିଥିଲି, ସେ ଚାନ୍ଦିନୀ କି ନନ୍ଦିନୀ କାଏଁ ନା ଯେ? କାଏଁ ହେଲା? ନାଇଁ ଆନଲି ଯେ? ହେ ବୋ, ଆଏବେ ବୋ, କହିଦେଇଛି, ଆଉଥିବେ। Oh no! ଏ ବୁଆ, ତୁଇ ଦୁଇଟା ଗିଲାସ ଆନବାର କଥା, ତିନିଟା ଗିଲାସ କେନ୍ତା ଆନଲୁ? ଆଁ? ଇ ବା, ହଁ ବା, ମୁଇଁ ଦୁଇଟା ଗିଲାସ ଆନିଥିଲି, ମୁଇଁ ତିନିଟା କେନ୍ତା ହେଲା? ମତେ ଇ ପେଗେ ଦିଅ ରେ ଗାଁଡ୍ ସେ। ଗଲା ରେ, ମୋର୍ କନିଆର ଆବାଜ ଆଇବାକେ ଲାଗଲା। ଏଛେନ୍ ହେବା ପାଲା, କୀର୍ତ୍ତନ ଆଉ ଡଁଡ୍। ସଲେ, ମଦ ପିଇବ? ସଲେ, ରହ, ରହ, ରହ। ନାଇଁ, ନାଇଁ, ମଦ ବୋତଲ ମାନେ, ରହ, ରହ, ରହ। ଏ ବାବୁ, ମରେ ନାଇଁ ତୁ।